ଇ ଜାଗାଟା ନାଇଁ ଥାଇ ଆର୍ ଇହାଦେ ଅଛେ। ହଜମୁଲା ଗୁଟେ ଦେ ବୋଲି ନଥିଲି। ଡ୍ୟାମ୍ ବି ପାଖେ ଅଛେ, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ଜୁହାର, ଜୟ ମା ସମଲେଇ। ଆମେ ସକାଲୁ ସକାଲୁ ଗୁଟେ ଫ୍ୟାମିଲି ପିକନିକ୍ ଇହାଦେ ବାହାରିଛୁଁ। ଯେନ୍ ହିସାବେ କୁହୁଡ଼ି ପଡୁଛେ ଯେ ଆଗର୍ ମୁନୁଷ୍ ବି ଚିହ୍ନି ନା ହେବାର୍ ହୋ। ତାହାରୁ ଆମେ ଇନ କିଛି ଲୋକ୍ ନାଇଁ ଆସିଥିସନ୍ ବେଲେ ତାହାକୁ ଟାକିଥିସୁଁ। ଆଉ ଦାଦାଟେ ଆଉ ବହୁଟେ ଆସିଥିସନ୍ ବେଲେ ତାହାକୁ ଇଟା ମୁଡ଼ିଆ ଗୁଡ଼ିଆ ମାରିଦେସୁଁ। ତାହାରୁ ସଭେ ଇନ ପଲେଇ ଆସନ୍ ବେଲେ ତାହାରୁ ଆମେ ଆଗକେ ଗତି କରସୁଁ। କୁହୁଡ଼ି କାଁ ହୋ, ଯେନ୍ତା କୁହୁଡ଼ି କରୁଛେ ଯେ ସାମ୍ନା ଲୋକ୍ ମୁହେଁ ଥୁକିକରି ପଲେଇ ଯିବା, ଜାନି ନା ପାର। ତାହାରୁ ମୋର୍ ଅଧା ଫ୍ୟାମିଲି ଇ ଗାଡ଼ିଥି ବସିଥିସନ୍, ଆର୍ ଅଧା ଫ୍ୟାମିଲି ଆର୍ ଗୁଟେ ଗାଡ଼ିଥି ବସିଥିସନ୍। ଆର୍ ବାଟେ ଜୁଗୁରାତେଲ୍ ଜୁଗୁରାତେଲ୍ ନଉଥିସନ୍। ତାହାରୁ ମୋର୍ ମାମୁର୍ ପୁଅ ମଲମଲିଆ ଦୁଇଟା ଇନ କୁହୁଡ଼ି ଖେଲୁଥିସନ୍ ବେଲେ ତାହାକୁ ବି ଗାଡ଼ିଥି ଜୁଗୁରାସୁଁ। ତାହାରୁ ମୋର୍ ମାଇଁ ଘରେ ବି ପଲେଇ ଆସନ୍, ଇନ ହାଏ କରିଦେସନ୍। ହଜମୁଲା ଗୁଟେ ଦେ ବୋଲି ନଥିଲି। क्या बोला तूने? ହଜମୁଲା ଗୁଟେ ଦେ ବୋଲି ନଥିଲି। ଇନୁ ଜନା ପଡଲା ପିକନିକ୍ ଗଲେ ହଜମୁଲାର କାଁ ଦରକାର ଯେ। ଆମେ ବର୍ତ୍ତମାନ ପହଞ୍ଚି ପଡଲୁ ଏଟା ପେଟ୍ରୋଲ ପମ୍ପ, ତେଲ୍ ଟିକେ ଭରମା, ତାରୁ ଫେର୍ ଯିମା ଆଗକେ। ବହୁତ ତ କୁହୁଡ଼ି ତ ଏନ୍ତା ପଡ଼ିଛେ ଯେ ଆଗକେ ଦିଶବାର୍ ନାଇଁ, ହଇରାଣ ହେଇଯିବ। ମୁଇଁ ତ ପୁରା ବରଫ ହେଇଯାଇଥିଲି ନ। ଆମେ ଆକ୍ଚୁଆଲି ଯୁଡ଼େ ଟେମ୍ପୁ କରିଛୁଁ, ଗୁଟେ ଟେମ୍ପୁରେ ଏଟା ତେଲ୍ ଭରୁଛୁଁ, ଆଉ ଗୁଟେ ଟେମ୍ପୁ ପଲେଇ ଗଲାନ ଆଗକେ। ହଁ, ଥଣ୍ଡା କେନ୍ତା ଲାଗୁଛେ? କିବା ହସୁଛୁ? ଫାଇନାଲି ଇହାଦେ ଆମେ ମେଟାକାନି ମନ୍ଦିର୍ ନିକେ ପହଞ୍ଚି ଯାଇଛୁଁ। ତାହାରୁ ଇନ ମୁଇଁ ନଡ଼ିଆ, ଧୂପକାଠି, ସିନ୍ଦୁର ଘିନି କରି ମା ମେଟାକାନିର ଦର୍ଶନ ଲାଗି ପଲେଇ ଯାଏସିଁ। ତ ଫାଇନାଲି ଇନ ମା ମେଟାକାନିର ଦର୍ଶନ ସରି ଯାଏସି। ପ୍ରସାଦ। ୱାଓ, କେଡ଼େ ଚିତା ଲଗେଇଛୁ ରେ। କେତେ କିଲୋମିଟର ହେବା? 1 କିଲୋମିଟର। ତ ଫାଇନାଲି ଆମେ ପହଞ୍ଚି ପରଲୁ ପାତାଳୀ ଶ୍ରୀକ୍ଷେତ୍ର, ସୋନପୁର ଜିଲ୍ଲାର ପାତାଳୀ ଶ୍ରୀକ୍ଷେତ୍ର ବହୁତ ଫେମସ୍ ହେ। ଦେଖିପାରୁଥିବ, ସମସ୍ତେ ଏଇଟା ଉତରଲେ, ଆମର୍ ଆଗ ଟେମ୍ପୁ ବି, ଏଇଟା ପଛ ଟେମ୍ପୁ, ସମସ୍ତେ ଉତରଲେନ। ଇହାଦେ ଯିମା ବୁଲି। ଦେଖିପାରୁଥିବ ଗାଇସ୍, କେତେ ବଢ଼ିଆ ଭିଉ। ଆମକୁ ପୁରା ହେ ଉପରକେ ହିଁ ଚଢ଼ବାର୍ ଅଛେ। ଦେଖୁଥିବ ପାହାଡ଼ ଉପର। ତ ସମସ୍ତେ ଉପରକେ ଚଢ଼ବାର୍ ଆଗରୁ ଇନ ସମସ୍ତେ ପେଟ୍ ଭୋଜନ ଟିକେ ଟିକେ କରିଦେସୁଁ ଆର୍ ଉପରକେ ଚଢ଼ସୁଁ। ଉପର ଗଲେ ଟାଇମ୍ ହେଇଯିବା ଆମର, ଆର୍ ଭୋଜି ଭୁଜା ବି କରି ନାଇଁ ପାରୁନ। ଚାଲ, ଚାଲ, ଚାଲ। ନାଇଁ ପାରୁ। ହ୍ୟାଲୋ ଗାଇସ୍, କୁରକୁରି ଖାଇବ? କୁରକୁରି ଖାଇବ, କୁରକୁରି। ତ ଫାଇନାଲି ଗାଇସ୍, ଆମେ ଜାଗାକେ ଇଟା ପହଞ୍ଚି ପରଲୁ, ସୋନପୁର ଡିଷ୍ଟ୍ରିକ୍ଟର ହେଙ୍ଗୋ ଡ୍ୟାମ୍। ଦେଖି ପାରୁଥିବେ, ଏଇ ଜାଗାନୁ ଇଟା ପିକନିକଟା ହେବା ଆଉ ଇନର ଭିଉ ଦେଖି ପାରୁଥିବେ ସମସ୍ତେ। ମା, କାଣା କହେବୁ କେଁ? କାଣା କହେବୁ? ଜାଗା ଭଲ୍ ଲାଗୁଛେ? ହଁ, ଭଲ୍ ଲାଗଲା, ବହୁତ ବହୁତ ବଢିଆ ହେଇଛେ। ହଁ। ବହୁତ ଲୋକ୍ ଅଛନ୍ ବି ଆମର୍ ପାଖେ ପାଖେ। ହଁ। ଜାଗା ବି ଭଲ୍ ଅଛେ। ତୁମେ ଆଗରୁ ପରେ ଏନକେ ଆସିଥିଲ? ଆସିଛୁଁ। ହେଁ? ଆସିଥିଲୁ। ଆଗ କେନ୍ତା ହେଇଥିଲା ଆର୍ ଇହାଦେ କେନ୍ତା ହେଇଥିଲା? ଆଘ ଇ ଜାଗାଟା ନାଇଁ ଥାଇ ଆର୍ ଇହାଦେ ଅଛେ। ଇ ଜାଗାଟା କେନ୍ତି କରି ନାଇଁ ଥାଇ? ଇ ଚେଞ୍ଜ ହେଇଛେ ବଲ, ନାଇଁ? ଜାଗାଟା ଥିଲା ବାକି ବନେଇ ନାଇଁ ଥାଇ। ଇ ବସ୍ତା ଥି କାଣା ଅଛେ? ଏଠି ଖାଇବାର ଜିନିଷ ଅଛେ, ଦେଖାଲେ ନଜର ପଡିଯିବା। ସୋ, ଦେଖିପାରୁଥିବ, ଆମର ପକୋଡ଼ି ଏଇଟା ରେଡି ହେଇଗଲା। ରେଡି ହେଲା କେଁ ପକୋଡ଼ି? ଆଉ ଟିକେ ହେବା? କେନ୍କେ ଆସିଛ ଏଇଟା? ଇଟା ଠେଙ୍ଗୋ ଡ୍ୟାମ୍। ଠେଙ୍ଗୋ ଡ୍ୟାମ୍। ଇ ଜାଗା କେନ୍ତା ଲାଗୁଛେ? ଇ ଜାଗା ବହୁତ ଭଲ୍ ଲାଗୁଛେ। ହଁ। ଡ୍ୟାମ୍ ବି ପାଖେ ଅଛେ, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ। ଆଗରୁ କେବେ ଆସିଥିଲେ ବେଲ୍? ଆଗରୁ ତ କେବେ ଆସିନାଇଁ, ଏଇଟା ପହଲା ବାର ଆସିଥିଲି। ହଁ, କାଣା ଖାଉଛୁ ଗୋ? ପକୋଡ଼ି ଖାଉଛେ। ପକୋଡ଼ି। ପକୋଡ଼ି ସାଙ୍ଗେ? ପକୋଡ଼ି ସାଙ୍ଗେ ମୁଢ଼ି। ହଁ। ଆଉ ମିକ୍ସଚର। ଲାଗୁଛେ ନ ବାବୁ? ଭଲ୍ ଲାଗୁଛେ? କେନ୍ତା ଲାଗୁଛେ ମା? ବହୁତ ଭଲ୍ ଲାଗୁଛେ। ମା, ଭଲ୍ ଲାଗୁଛେ? ତ ଫାଇନାଲି ସମସ୍ତେ ଖାଇ ବସଲେ। ଆମେ ବର୍ତ୍ତମାନ ନୁଏ ଖାଉତାଲ, ସବକୁ ଦିଆ ଥୁଆ ଟିକେ କରି ଲାଗୁଥିଲୁ। ଲାଷ୍ଟରେ ଆମେ ଖାଲି ଚାରି ଜଣ ଅଛୁ, ଯେନ୍ଟା କି ନୁଏ ଖାଉତାଲ। ମାମା, ତୁମେ ତ ଆଘ ରାନ୍ଧଲ ଆର୍ ଆଘ ଖାଇଦେଲ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? କାଣା କାଣା ଭଲ୍ ଲାଗୁଛେ? ଦାଲ୍ ଭଲ୍ ଲାଗୁଛେ। ଚିକେନ୍ ଭଲ୍ ଲାଗୁଛେ। ଭାତ୍ ବି ଭଲ୍ ଲାଗୁଛେ। ଦାଲ୍ ବି ଭଲ୍ ଲାଗୁଛେ। ସବୁ ଭଲ୍ ଲାଗୁଛେ ତ? ଭଲ୍ ଲାଗୁଛେ। ହେଲେ ଚାରିଟେ ଦେଖାଲେ। ଆମେ ଖାଇଲା ବେଲେ ବଢ଼ାବ କି ନି? ହଁ, ବଢ଼ାମୁ। ବଢ଼ାବ ନା, ନା, ଆମକୁ ବି ଭୋକ୍ ଲାଗଲା ନା, ମରମୁ କେଁ ହୋ। ତ ଫାଇନାଲି ଆମେ ବି ସମସ୍ତେ ଖାଇ ବସଲୁ। ତାହାରୁ ହେନୁ ନାଚି ଡେଗି କରି ପଲେଇ ଆଏସୁ ଯେ କାଁ କରବ, ମୋର୍ ମୋବାଇଲର ଚାର୍ଜ ସରିଗଲା ହୋ, ନାହେଲେ ଆହାରୁ ବି ଆଗକେ ମୁଇଁ ବ୍ଲଗଟା ବନେଇ ଦେଇତି। ଆପଣମାନଙ୍କୁ ସମସ୍ତଙ୍କୁ ଯଦି ମୋର୍ ଇ ବ୍ଲଗଟା ଯଦି ଭଲ୍ ଲାଗଲା ତ ଲାଇକ୍, କମେଣ୍ଟ, ସେୟାର କରବାର୍ ଟିକେ ନା ଭୁଲବେ ଆଉ ସବସ୍କ୍ରାଇବ୍ ବି କରିଦେବେ ହୋ।